ଦାଦା, ସେ ଅଭିଯୋଗଟେ ହଉଛେ, ସେ ଭିଡିଓଟେ ଭାଇରାଲ ହଉଛେ, କେନ୍ତା କାଣା ହେଟା? ହେଟା ସେ ମାଉସୀ କାଏଁ ଲାଗି ମତେ କହୁଛନ୍ ମୁଇଁ ନି ଜାନବାର୍। ଆକ୍ଚୁଆଲି ଦେଖ, ମୁଇଁ କାହାର ସୁଟିଂ ଯାଇଥିଲା, କେବେ ଯାଇଥିଲା, କାହାର କେନ୍, କାହାର ସାଙ୍ଗେ ଜୁସ୍ ପିଇଥିଲା, ସେଟା ମୁଇଁ କିଛି ଜାନବାର୍ ବି ନି। ମୁଇଁ ତାକର ସାଙ୍ଗେ କିଛି କନେକ୍ସନ ବି ନି ନା। ଯଦି ମାନେ ପାରୁଛ ବେଲେ ଆମର ମୋର ଫୋନ କଲ୍ ରେକର୍ଡ ବି ବାହାର କର। ମୁଇଁ କାହାକେ କିଛି ଜାନବାର୍ ନି, କେନେ କେ ଯାଇଥିଲେ, କାଣା ସୁଟିଂ, ହଏ, ହଏ। ସେଟା ମୁଇଁ କିଛି ବି ନାଇଁ ଜାନବାର୍। ହଏ, ବେଲେ ତୁମର ମତାମତ ଦରକାର। ମୁଇଁ ସଡନଲି ଇଟା ମୁଇଁ ଶୁନଲି। ଆକ୍ଚୁଆଲି ଯେ ସେ ଭିତରେ ମହେନ ବାନୁ ଥିଲା, ମୁଇଁ ପହଲା ତାକେ ଇଟା ମୋର ଷ୍ଟେଜ୍ କେ ଡାକିଥିଲି। ମୁଇଁ ଡାକିଥିଲି, ଆମର ମ୍ୟାନେଜର ମାନେ ଡାକିଥିଲେ। ହଏ, ହଏ। ବୁଝିଲ କି ନି? ହଏ। ଆଉ ଭଲ୍ ଟ୍ୟାଲେଣ୍ଟେଡ ଝିଅଟେ, ବୁଝିଲ କି ନି? ଆଉ ସେ ତୁମର ବ୍ୟକ୍ତିଗତ, ତୁମର ମତାମତ ସେଟା ତମେ କହଲ, ସେମାନେ ତ ମାନେ ଉଭୟ ପକ୍ଷର ମତାମତ ନିହାତି ଜରୁରୀ ଆମର ଲାଗି। ହେଟା ତ ସେମାନେ କାଏଁ ଲାଗି କହୁଛନ୍ ମୁଇଁ ଜାନବାର୍ ବି ନି। ହଏ, ହଏ। ମାନେ ସେମାନେ ବଲାଙ୍ଗୀର ସୁଟିଂ ଆସିଥିଲେ, ତାଙ୍କର ସେ ଯୋଉ ମାଉସୀ ଯେନ୍ କହୁଛନ୍, ବଲାଙ୍ଗୀର ସୁଟିଂ ଆସିଥିଲେ। ହଏ, ହଏ। ବଲାଙ୍ଗୀର ସୁଟିଂ ଆସିଥିଲେ ଆଉ ମାନେ କିଏ ଗୁଟେ କାଣା ଜୁସ୍ ରେ ଇଟା ଦେଲା ବୋଲିକିରି କହୁଛନ୍। ତ ବଲାଙ୍ଗୀର କାହାର ସୁଟିଂ ଆସିଥିଲେ, କେନ୍, ମୁଇଁ ତ କିଛି ଜାନବାର୍ ନି। ହଏ। କିଏ ପ୍ରଡ୍ୟୁସର ତ ସେ ତ ଜାନିଥିବେ ନା, କେନ୍ ପ୍ରଡ୍ୟୁସର, କେନ୍ ଡାଇରେକ୍ଟର, କାହାର ସାଙ୍ଗେ ଯାଇଥିଲେ। ମାନେ ତମର ନା ସେ ଆଡ଼େ ଧରି ଦେଇଛନ୍ ନିକେ କି ତମର ଲାଗି ଜିନିଷଟା, ଇନସିଡେଣ୍ଟଟା ଘଟିଛେ, ମାନେ ପୁରା ବୋଲି ସେ ଭିଡିଓରେ ସେ ବଖାଣୁଛନ୍ ସବୁ କଥା। ସେଟା ପରେ ମୁଇଁ କାଏଁ ଥିଲେ କହୁଛନ୍, ମୁଇଁ ଜାନି ନାଇଁ ପାରବା। ଇହାଦେ ମୁଇଁ ବି ଲାଇଭ୍ ଆସୁଛେ, ମୁଇଁ କହେମି। ଭାଇ, ମୁଇଁ ତ ଜାନବାର୍ ନି କିଛି ନାଇଁ। ଆକ୍ଚୁଆଲି ଦେଖ, ମୋର କଣ୍ଟିନ୍ୟୁ ପ୍ରୋଗ୍ରାମ ଅଛେ। ଦେଖ, ମୁଇଁ ମୋର ପରିବାର କେ ଟାଇମ୍ ନି ଦେଇ ପାରବାର୍ ଭାଇ। ନିହାତି, ନିହାତି ଦାଦା, ସେଟା ଆମେ ଦେଖୁଛୁଁ। ମୁଇଁ 20 ଦିନ କଟକରେ ରହିଲେ, 20 ଦିନ, 5 ଦିନ ମୁଇଁ ଏକଲା ମେହନତ କରୁଛେ, ମୋର ଏତ୍କି 17ଟା ଲୋକ୍ କେ ଚଲଉଛେ। ହଏ, ହଏ, ହଏ। ବୁଝିଲ କି ନି? ବେଲେ ଲାଇଭ୍ ରେ ସେଟା ମାନେ ଇଟା କହେବ, ମାନେ ବାଇଟ୍ ଟା ଦେବ, ସେଟା ବି ତୁମର ବାଇଟ୍। ହଁ, ମୁଇଁ ଲାଇଭ୍ ରେ ବାଇଟ୍ ଦେମି ଭାଇ, ମୁଇଁ ତ କିଛି ଜାନବାର୍ ନାଇଁ ସେ ବାବଦରେ, କାଏଁ ଥିଲେ ସେ କହୁଛନ୍ ଯେ। ବିଲକୁଲ, ବିଲକୁଲ। ଆଉ ଯେନ୍ ମାନକୁ ମାନେ ବଲାଙ୍ଗୀର ସୁଟିଂ ଆସିଥିଲେ, ଏଇଟା ମାନେ ସୁଟିଂ ଆସିଥିଲେ ଆଉ ଇଟା କରିଦେଲି ବୋଲଛେ। ମୁଇଁ ତ ବଲାଙ୍ଗୀର କେନ୍ ସୁଟିଂ ବାଲା କେ ତ ମୁଇଁ ଜାନବାର୍ ନି, କାହାର ସୁଟିଂ ଆସିଥିଲେ ତ ମତେ କିଏ କହିନି କି ମୁଇଁ ଜାନିବି ନି। ବଲାଙ୍ଗୀର ସୁଟିଂ ଆସିଥିଲେ ବୋଲିକିରି କି କେନ୍ ଗୀତର ସୁଟିଂ ଆସିଥିଲେ। ଯେନ୍ ଗୀତର ସୁଟିଂ ଆସିଥିଲେ, ଯେନ୍ ପ୍ରଡ୍ୟୁସର ଆସିଥିଲେ, ସେମାନଙ୍କୁ ଚିହ୍ନିଥିବେ ନା, କାହାର ସାଙ୍ଗେ ଜୁସ୍ ପିଇଲେ ସେ ତାକେ ବି ଚିହ୍ନିଥିବେ ନା। ବିଲକୁଲ। ମୁଇଁ ତ ଚାହୁଁଛେ ପୁରା ଅରିଜିନାଲ ତଦନ୍ତ କରାଯାଉ। ହଁ, ନିହାତି ତଦନ୍ତ କରବା ସେଟା, ଯେନ୍ଟା ତାକର ଏଜ୍ ପର୍ ଲ ଯେନ୍ଟା। ବୁଝିଲେ କି ନି? ଆଉ ମୁଇଁ ଯେନ୍ଟା ସେ ମାଉସୀ ଯେନ୍ ମୋର୍ ଇଲଜାମ ଲଗେଇଛେ, ମୁଇଁ ସେଟା ଖଣ୍ଡନ କରୁଛେ, ସେଟା ମୁଇଁ କିଛି ସେଥିରେ ଇଟା ନାଇଁ ନା। ମୁଇଁ କେବେ ଫୋନରେ ବି ତାଙ୍କର ସାଙ୍ଗେ କଥା ନାଇଁ ହେଇ। ଆଜ୍ ତକ୍ ମୁଇଁ ମାନେ ତାଙ୍କର ସାଙ୍ଗେ ଫୋନରେ କଥା ନାଇଁ ହେବାର୍। ତାହେଲେ ମୁଇଁ ଖାଲି 6 ମାସ ଆଗରୁ ଆମେ ଯେନ୍ କ୍ରିକେଟ ଖେଲି ଯାଇଥିଲୁ, ହଏ, ହଏ। ମୁଇଁ ଯଦି ମାନେ ଭଲ୍ ନାଇଁ ପାଉଥିତି ତାକେ, ମୁଇଁ ମୋର୍ ଟିମ୍ ସାଙ୍ଗେ ନେଇକରି ଯାଇଥିତି କେଁ? ହଏ, ହଏ, ନିହାତି। ମାନେ ମୋର୍ ମ୍ୟାନେଜର ଡାକିଥିଲେ ସେଠି, ସେଟା ବି ମୁଁ ଫୋନ୍ ନାଇଁ କରିଛି, ମ୍ୟାନେଜର ହେଇକି ଡାକିଥିଲେ ସବୁ, ବୁଝିଲେ କି? ବାକି ସେ କାର୍ଯ୍ୟକ୍ରମଟା ସେ ଟାଇମରେ ମ୍ୟାନେଜର ହିଁ ଇଟା କରିଥିଲେ, ତମର ସେ ଜାଗାରେ କୌଣସି ଇଟା ନାଇଁ ନ? ତାପରେ ମୁଇଁ ତ 6 ମାସ ହେଲା ତାକୁ, 6-7, ମାନେ କ୍ରିକେଟ ସରିଲା ପରେ ମୁଇଁ ତାଙ୍କର ସାଙ୍ଗେ କିଛି କଥା କହୁବି ନି, ହଏ, କି କେବେ ମୁଁ ଫୋନ୍ କରେନି, କେବେ ନି। ମୁଁ ଆଗରୁ ବି କେବେ ଫୋନ୍ ନି କରି ମୁଇଁ। ଆଗରୁ ବି କେବେ ଫୋନ୍ ନାଇଁ କରି ନାଇଁ? ଫୋନ୍ ଫାନ୍ ନାଇଁ କରି ମୁଇଁ କାହାକେ। ଗ୍ରାଉଣ୍ଡ ପ୍ଲସରେ ପ୍ରତିକ୍ରିୟା ରଖିଲେ ରୁକୁସୁନା। କହିଲେ, ଜୁସ୍ରେ ବିଷ ମିଶାଇବା ଘଟଣା ମୁଁ କିଛି ବି ଜାଣିନି। ତାଙ୍କ ମାଙ୍କ ମୁହଁରେ ମୋ ନାଁ କେମିତି ଆସିଲା, ମୁଁ ଆଶ୍ଚର୍ଯ୍ୟ ହେଇଛି। 6 ମାସ ହେଲା ମୁଁ ଦେଖା କରିନି ତାଙ୍କ ସହ, କିନ୍ତୁ ଗୋଟେ କ୍ରିକେଟ ମ୍ୟାଚ୍ରେ ଭାଗ ନେଇଥିଲି, ସେଠାରେ ସେ ବି ଉପସ୍ଥିତ ରହିଥିଲେ। କିନ୍ତୁ ମୁଁ ରୁକସାନାଙ୍କୁ ଡାକି ନଥିଲି, ଆମ ମ୍ୟାନେଜର ତାଙ୍କୁ ଡାକିଥିଲେ। କିନ୍ତୁ ଏବେ ତାଙ୍କ ମାଙ୍କ ଭାଇରାଲ ବାର୍ତ୍ତାକୁ ନେଇ ମୁଁ ଆଶ୍ଚର୍ଯ୍ୟ। ଏବେ କିନ୍ତୁ ସବୁ ଉଚିତ ତଦନ୍ତ ହେଲେ ସତ ସାମ୍ନାକୁ ଆସିବ ବୋଲି ପ୍ରତିକ୍ରିୟା ରଖିଛନ୍ତି ଗ୍ରାଉଣ୍ଡ ପ୍ଲସରେ ରୁକୁସୁନା। ନମସ୍କାର, ମୁଇଁ ହଉଛେ ଆପଣଙ୍କର ରୁକୁସୁନା। ଆଉ ଆଜି ବହୁତ ଦୁଃଖର ବିଷୟ ମୁଇଁ ଶୁନବାର୍ ଲାଗି ପାଇଲି ଯେ ଆମର ରିଲ୍ସ କୁଇନ୍, ମୁଇଁ ନିଜେ ରିଲ୍ସ କୁଇନ୍ ବୋଲୁଥିଲି ମୋର ବହେନକେ, ରୁକସାନା ବହେନ। ଆଜି ବହୁତ ଦିନ ମାନେ ହସ୍ପିଟାଲରେ ରହିଲା ପରେ ଆଜି ତାଙ୍କର ଡେଥ୍ ହେଇଯାଇଛେ। ଆଉ ସେ ଆମକୁ ଛାଡ଼ିକରି ପଲେଇଛନ୍। ଆଉ ପ୍ରାୟ ଦେଖିଲି ଆମର ଯେତେ ବି ଭାଇ ବହେନ ମାନେ ଅଛନ୍, ସମସ୍ତେ ଫଟୋ ମାନେ ଫେସବୁକରେ, ଇନଷ୍ଟାଗ୍ରାମରେ ରିପ୍ ଲେଖିକରି ଛାଡ଼ିଛନ୍। ମୁଇଁ ଆକ୍ଚୁଆଲି ଗୁଟେ ଜିନିଷ ଆଜି ମାନେ ଫିଲ୍ କରୁଛେଁ, ଆମେ ଯଦି ତାର ହସ୍ପିଟାଲ ଥିଲା ଟାଇମରେ ଯଦି ସମସ୍ତେ ମିଶିକରି କିଛି କିଛି କଣ୍ଟ୍ରିବ୍ୟୁଟ କରି କରି ଯଦି ଆମେ ଏକଜୁଟ ହେଇକରି ତାର ମାନେ ଟିକେ ହେଲ୍ପ କରିଥାନ୍ତା ବେଲେ ସାୟଦ ଆମେ ତାକେ ଟିକେ ବଚେଇ ପାରିଥିତା କି କିଛି ବି ଗୁଟେ କରିପାରିଥିତା। କିନ୍ତୁ ଆଉ ଗୁଟେ ଦୁଃଖର ଜିନିଷ ଯେ ମତେ ଯେନ୍ ରୁକସାନା ବହେନ ଯେନ୍ ଡେଥ୍ କରିଗଲେ, ତାଙ୍କର ମାନେ ମା, ମାନେ ଆମର ମାଉସୀ ମୋର୍ ନାଁରେ ଏଲିଗେସନ ଆଣିକରି ଆସନ୍ତି, ଇ ସବୁଥିର ପଛେ ରୁକୁସୁନାର ହାତ ଅଛେ ବୋଲିକରି। ଏଇଟା ଆକ୍ଚୁଆଲି ଗୁଟେ ଷଡ଼ଯନ୍ତ୍ର ଚାଲିଛେ। ଆଗରୁ ବି ବହୁତ ପ୍ରକାରେ ମୋର୍ ନାଁରେ ଏଲିଗେସନ ଲୋକ ଆଣିଛନ୍ତି। ମୋର୍ ମାନେ ଯେତେ ମୋର୍ ଫ୍ୟାନ୍ ଫଲୋଇଂ ଅଛନ୍, ମୋର୍ ଦର୍ଶକ ଯେତେ ମତେ ଭଲ୍ ପାଉଛନ୍, ମୁଇଁ ବହୁତ ମେହନତ କରିକି ପହଞ୍ଚିଛେ ଆଜ୍ଞା ଇ ଲେଭେଲକେ। କମ୍ ସେ କମ୍ 20 ବରଷ ମୁଇଁ ମେହନତ କରିଛେଁ ଆଜ୍ଞା। ଆଉ ବହୁତ ଦିନ ଗାଇଛେଁ। ମୁଇଁ ଆଜି ସେ, ମୁଇଁ ଆପଣମାନଙ୍କ ପ୍ୟାର ଆଶୀର୍ବାଦରୁ ପହଞ୍ଚି ପାରିଛେଁ। ମତେ ସେ କହୁଛନ୍ ଯେ ମାନେ ବଲାଙ୍ଗୀର ସୁଟିଂ ଆସିଥିଲା ବେଲେ କେନ୍, ମାନେ କାହାର ସୁଟିଂ ଆସିଥିଲେ ମୁଇଁ ତ ଜାଣବାର୍ ନି, କେବେ ବଲାଙ୍ଗୀର ଆସିଥିଲେ ସେଟା ବି ମୁଇଁ ନି ଜାଣବାର୍, ମୁଇଁ ଇନେ ନାଇଁ ଥାଇ। ଆଉ ମୁଇଁ ସେମାନକେ ଜାଣବାର୍ ବି ନି। ଆଉ ମାଉସୀ କହୁଛନ୍ ସେ କେନ୍ ପ୍ରଡ୍ୟୁସର ଆସିଥିଲେ, ସେଥିରେ ଜୁସ୍